Welcome back to my YouTube channel Rosy Gua Vlog. ଜୁହାର ସମସ୍ତଙ୍କୁ, କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେ ବି ଭଲସେ ଅଛୁ। ଆମେ ଇଟା ଆଜି ଗୁଟେ ଜାଗାକେ ବାହାରିକି ଯାଉଛୁ ଫ୍ରେଣ୍ଡସ୍। ଦେଖୁନ୍, ଆରେ ରେଡ଼ି ହେଇଗଲାନ, ପୁରା ରେଡ଼ି, ପୁରା ଚକାଚକ୍। ଆଉ ଇନେ ଦେଖୁନ୍, ମୋର୍ ହଜବେଣ୍ଡ ବି ରେଡ଼ି ହେଇଗଲେନ, ପାଣି ଭରୁଛନ୍। ହ୍ୟାଲୋ କରିଦିଅ ହୋ। ସେ ନାଇଁ କଥା କହନ୍। ହଉ, ଠିକ୍ ଅଛେ। ଆମେ ଏଟା ଖାଇ ପିଇ ସାରିଲୁନ ଫ୍ରେଣ୍ଡସ୍, ଆଉ ଏଟା ବାହାରିଛୁଁ ଏଛେନ୍। ଠିକ୍ ଅଛେ, ଚାଲ ଆମେ କେନ୍କେ ଯାଉଛୁଁ ଆଜି ଦେଖାମି, ଗୋଟେ ବଢ଼ିଆ ନୂଆ ଜାଗା ଗୁଟେ। ଠିକ୍ ଅଛେ, ଫିର୍ ଚାଲ। ଆମେ ନା ଫ୍ରେଣ୍ଡସ୍, ଇଟା ଘରୁ ଇଟା ବାହାରିକି ପଳେଇ ଆସ୍ଲୁନ, ଇଟା ବାଇକ୍ରେ ଯାଉଛୁଁ ଏବେ। ଦେଖୁନ୍, ଇଟା ରାସ୍ତାର କିଛି ସିନ୍ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ। ବହୁତ ବଢ଼ିଆ ଦେଖା ଯାଉଥିଲା ଆଉ ଖରା ବି ବହୁତ ହଉଥିଲା ଫ୍ରେଣ୍ଡସ୍, ସେଥିଲାଗି ଇଟା ଦେଖୁନ୍ ଖରା ବି ଟିକେ ଜଣା ପଡୁଛେ। ଆଉ ମୁଇଁ ପଛେ ବସିଛେଁ, ଆର୍ୟନ ଇଟା ମଝି, ଆଉ ସେ ଗାଡ଼ି ଚଲଉଛନ୍। ରାସ୍ତା ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ବି, ଆର୍ ବହୁତ ବଢ଼ିଆ ପୁରା ନେଚୁରାଲ ଭିଉଟା, ବହୁତ ବଢ଼ିଆ ଜାଗାଟେ। ଚାଲ ଆମେ କେନ୍କେ ଯାଉଛୁଁ ଯେ ଆଜି ଦେଖଉଛେଁ। ଆଜି ଆମେ ଗୋଟେ ବହୁତ ସୁନ୍ଦର ଜାଗା ଗୋଟେ ବୁଲି ଯାଉଛୁଁ ଫ୍ରେଣ୍ଡସ୍ ସେଟା। ଆଉ ମୁଇଁ ଗୋଆରେ ଥିବା ବୋଲି ନାଇଁ ଭାବିଥାଇ, ଲେକିନ୍ ବହୁତ ବଢ଼ିଆ ଲାଗଲା ଯାଇକରି। ଚାଲ ସେ ଜାଗାକେ ମୁଇଁ ଏବେ ଦେଖଉଛେଁ ଆପଣମାନଙ୍କୁ। ଏଇଟା ଆମେ ରାସ୍ତାରେ ହେଇଛୁଁ, ଆଉ ରାସ୍ତାର କିଛି ସିନ୍ ବି ମୁଇଁ ଭାବିଲି କି ଆପଣମାନଙ୍କୁ ଚାଲ ଦେଖେଇ ଦଉଁ ବୋଲି। ଏଇଟା ଗଲା ବେଲେ ଗୋଟେ ବ୍ରିଜ୍ଟେ ପଡ଼ଲା ଫ୍ରେଣ୍ଡ, ସେ ବ୍ରିଜ୍ ଦେଇକି ଆମକୁ ଏଇଟା ଯିବାକେ ପଡ଼ଲା। ଫିର୍ ବି ଆମର୍ ରୁମ୍ରୁ 15 କିଲୋମିଟର ହେଇଯିବା ସେ ଜାଗାକେ ଯିବାରଟା। ଦେଖୁନ୍, ଏଇଟା ବ୍ରିଜ୍ ଦେଇକି ଯାଉଛୁଁ, ଆଉ ଏଇଟା ବହୁତ ଲମ୍ବା ବ୍ରିଜ୍ଟେ। ତ ଏଇଟା ମୁଇଁ ଗାଡ଼ିରେ ବସିଛେଁ, ଫିର୍ ବି ଟିକେ ଟିକେ ଭିଡ଼ିଓ ସୁଟ୍ କରୁଥିଲି। ଆର୍ୟନ ବହୁତ ମସ୍ତି କରୁଥିଲା। ଦେଖୁଛନ୍ ଆର୍ୟନକେ, ବହୁତ ଏନ୍ଜୟ ବି ନଉଛେ ସେ, ବହୁତ ଦିନ ପରେ ଘରୁ ବାହାରିଲା ନା, ସେଥିର୍ ଲାଗି। ତ ଠିକ୍ ଅଛେ, ଆମେ ଏଇଟା ଏବେ ପହଞ୍ଚି ଗଲୁନ। ଦେଖୁନ୍, ଏଇଟା ଆମେ ସେ ଜାଗାକେ ପହଞ୍ଚି ଗଲୁନ। ଆଉ ଏଇଟା ହେଲା ଶିରିଡ଼ି, ଶିରିଡ଼ି ନାଇଁ, ସାଇ ବାବା ମନ୍ଦିର। ତ ବହୁତ ବଢ଼ିଆ ମନ୍ଦିରଟେ, ଆଉ ବହୁତ ବଢ଼ିଆ ଲାଗଲା ବି। ଏଇଟା ମୋର୍ ହଜବେଣ୍ଡଟା ଗାଡ଼ି ନା ପାର୍କିଂ କରୁଛନ୍, ମୁଇଁ ଆଉ ଆର୍ୟନ ସାଇଡ଼୍ରେ ଠିଆ ଉଠିଛୁ। ଠିକ୍ ଅଛେ, ଫିର୍ ଦେଖୁନ୍ ଆପଣମାନେ। ହ୍ୟାଲୋ ଗାଇସ୍, ଆମେ ଏଇଟା ପହଞ୍ଚି ଗଲୁନ, ଦେଖୁନ୍ ସାଇ ବାବା ମନ୍ଦିର। ସାଇ ବାବା ମନ୍ଦିର ପହଞ୍ଚି ଗଲୁନ। ଏବେ ଆମେ ପୂଜାର ଲାଗି କିଛି ଫୁଲମାଲ ନେଇକି ଯିମୁ, ଆର୍ ତାପରେ ମନ୍ଦିର ଭିତରକେ ଏଣ୍ଟ୍ରି କରମୁ। ଠିକ୍ ଅଛେ, ଚାଲ, ମୁଇଁ କାଣା ଗୋଟେ ନେଇକି ଯାଏସି ପୂଜା କରବାର୍ ଲାଗି। ଆଉ ଯେମିତି ଦେଖୁନ୍, ଦେଖ ବାବା, ଆଉ ମୋର୍ ହଜବେଣ୍ଡଟା ଗାଡ଼ି ପାର୍କିଂ କରିକି ଏବେ ଆସିଲେ ନା, ଠିଆ ଉଠିଛନ୍ ସେନେ। ଠିକ୍ ଅଛେ, ଚାଲ, ମୁଇଁ ଦୁକାନରୁ କିଛି ନେଇକି ଯାଏସି। ପୂଜା କରବାର୍ ଲାଗି କିଛି ସାମାନ ତ ଧରିଦେଲିନ, ଆଉ ଏଇଟା ଏଇନେ ଚପଲ ଚୁପଲା ଖୋଲଲୁ ବାହାରେ, ଆଉ ଏଇଟା ଭିତରକେ ଏବେ ଏଣ୍ଟ୍ରି କରୁଛୁଁ। ଆରେ ଦେଖୁନ୍, ସେ ଆଗେ ପଲେଇ ଗଲେନ। ଆଉ ଏଇଟା ପୁରା ବହୁତ ବଢ଼ିଆ ହେଇଛେ, ଦେଖୁନ୍, ପୁରା ସଜା ହେଇଛେ, ଉପରେ ଚାନ୍ଦୁଆ ମାନେ ଲଗା ହେଇଛେ। ଆଉ ଏଛେନ୍ ଖାଲି ଥିଲା ଫ୍ରେଣ୍ଡସ୍ ମନ୍ଦିର, ଏତେ ଭିଡ଼ ବି ନାଇଁ ଥାଇ। ତ ଦେଖୁନ୍, ସେ ବାପ ଦୁଇ ଜଣ ଗଲେନ ସିଆଡ଼େ, ମୁଇଁ ଏଇଟା ଟିକେ ଭିଡ଼ିଓ କରସି ବୋଇଲି। ତ ଏଇନେ କ୍ୟାମେରା ବି ଲାଗିଥିଲା ଫ୍ରେଣ୍ଡସ୍, ଫିର୍ ବି ମୁଇଁ ଟିକେ ଭିଡ଼ିଓ ସୁଟ୍ କରିଦେଲି। ଏଇଟା ଦେଖୁନ୍, ମନ୍ଦିର ଭିତରଟା କେତେ ବଢ଼ିଆ ହେଇଛେ ଯେ, ବହୁତ ସୁନ୍ଦର ହେଇଛେ। ମୁଇଁ ଭାବି ନି ଥାଇ ଇନେ ବି ଏନ୍ତା ମନ୍ଦିରଟେ ଥିବା ବୋଲି, ଲେକିନ୍ ଆସିକିନା ପୁରା ମନ୍ ଶାନ୍ତି ହେଇଗଲା। ବହୁତ ବଢ଼ିଆ ସାଇ ବାବାର ଦର୍ଶନ ବି ହେଇଗଲା। କେବେ ଯିମା ଶିରିଡ଼ି ସେଟା ତ ଛାଡ଼, ଲେକିନ୍ ଇନେ ଯେହେତୁ ଅଛେ ଇ ମନ୍ଦିରଟା, ତ ଯାଇକରି ଆସଲି, ବହୁତ ବଢ଼ିଆ ଲାଗଲା। ଫିର୍ କେବେ ବି ଯିବାର୍ ଲାଗି ଫିର୍ ମନ୍ ଲାଗୁଛେ। ତ ଏଇଟା ବାହାରକେ ପଳେଇ ଆସଲୁ, ମନ୍ଦିର ଭିତର ତ ଦେଖେଇଦେଲି, ଏଇଟା ବାହାରେ ଏଇଟା ଅଛେ। ଆଉ ଏଇଟା ମାନେ ବି ଟିକେ ଭିଡ଼ିଓ କରିଦେସି ବୋଇଲି, ବହୁତ ବଢ଼ିଆ ଲାଗଲା। ଦେଖୁନ୍ ଆପଣମାନେ କେନ୍ତା ଅଛେ ଯେ ଜାଗାଟା, ଆଉ କେନ୍ତା ଇନେ ବନା ହେଇଛେ ମନ୍ଦିର ମାନେ, ଆଉ କେନ୍ତା କରି ରଖା ହେଇଛେ ସବୁ ଜିନିଷଟା ଇନେ ଦେଖୁନ୍। ଆଉ ଏଇଟା ଗୋଟେ ହୋମ କୁଣ୍ଡଟେ ଅଛେ, ଇନେ ଯଜ୍ଞ କରାହେସି ବୋଧେ। ହଁ, ତ ଏଇଟା ଦେଖୁନ୍ ପୁରା ଖାଲି ଅଛେ, କେତେ ବଢ଼ିଆ ହେଇଛେ ଜାଗାଟା। ଦେଖୁନ୍ ବସବାର୍ ଲାଗି କିଛି କାଣା ଯେନ୍ ଇନେ ଆମର୍ ହେନା ମାନଙ୍କୁ ଭଜନ କୀର୍ତ୍ତନ ମାନେ ନାଇଁ କରସନ୍ କେଁ, ତ ସେ ଟାଇପ୍ର ଏଇଟା ପୁରା ପ୍ଲେସ୍ ଖାଲି ଅଛେ। ଆଉ ଏଇଟା ହୋମ କୁଣ୍ଡଟେ। ଆଉ ଇନେ ନା ଫ୍ରେଣ୍ଡସ୍ ଗୁଟେ ଦୁକାନଟେ ଥିଲା, ତ ସେ ଦୁକାନର ଏଇଟା ବାହାରର ସିନ୍ ଦେଖେଇଦେଲି, ଆଉ ଭିତରକେ ମୁଇଁ ଏଇଟା ଏବେ ଏଣ୍ଟ୍ରି କରୁଛେ। ଦେଖୁନ୍, ଏଇଟା ସବୁ ଲକେଟ୍ ମାନେ ବି ଥିଲା, ଆଉ ସାଇ ବାବାର ଯେନ୍ ସାମାନ ବି ଖୁଜବ ସେ ଦୁକାନରେ ଏଇଟା ମିଲି ଯାଉଥିଲା। ମୁଇଁ ପଚରାଲି ବି ଯେନ୍ ଯେନ୍ଟା କାଣା କାଣା ଅଛେ ବୋଲି, ତ ଆର୍ୟନ ତ ନାଇଁ ନ କହେଲା, ତ ସେଥିର୍ଲାଗି ମୁଇଁ ନାଇଁ ଆଣି। ଲେକିନ୍ ମନ୍ଦିର ଏଇଟା ଦୁକାନଟା ବି ବହୁତ ବଢ଼ିଆ ହେଇଛେ। ଆଉ ଦେଖୁନ୍, ସବୁ ଏଇଟା ଟିକେ ଭିଡ଼ିଓ କରିଦେଲି। ବୁକ୍ ମାନେ ଅଛେ, ଲକେଟ୍ ମାନେ ଅଛେ, ଏଇଟା ଘରେ ଉଲାବାର୍ ଲାଗି ବହୁତ କିଛି ଜିନିଷ୍ ଥିଲା ଫ୍ରେଣ୍ଡସ୍। ଆଉ ସାଇ ବାବାର ମୂର୍ତ୍ତି ମାନେ ବି ବହୁତ କିଛି ଜିନିଷ୍ ଥିଲା। ଦେଖୁନ୍, ଏଇଟା ପୁରା ଦେଖଉଛେ, ବହୁତ ବଢ଼ିଆ ଲାଗଲା ଆସିକି। ଠିକ୍ ଅଛେ, ଫିର୍ ଦେଖୁନ୍ ଆଉ ଏନ୍ଜୟ ନଉନ୍ ଆପଣମାନେ। ଗାଇସ୍, ଏଇଟା ସାଇ ବାବା ମନ୍ଦିର ଆସିଥିଲୁ। ଦେଖୁନ୍, ଇନେ ଖାଇବାରଟା ବି ମିଲସି। ଏଇଟା ରୋଷେଇ ଭଣ୍ଡାର ମିଲ୍ ଲେଖା ହେଇଛେ। ଇନେ ମିଲ୍ ବନା ହଉଛେ, ଦେଖୁନ୍ ସାଇ ବାବାର। ଆଉ ଏଇଟା ପୁରା ମନ୍ଦିର ତ ଆମେ ବୁଲଲୁ, ବହୁତ ବଢ଼ିଆ ହେଇଛେ ମନ୍ଦିର, ବହୁତ ବଢ଼ିଆ, ବହୁତ ସୁନ୍ଦର ବି ହେଇଛେ। ଆଉ ଆର୍ୟନର ମସ୍ତି ଦେଖୁନ୍, ସେ ଖେଲୁଛନ୍। ଆଉ ମୁଇଁ ସବୁ ଦେଖଉଛେଁ ଫ୍ରେଣ୍ଡସ୍, କେନ୍ତା କାଣା ଅଛେ ଯେ। ଠିକ୍ ଅଛେ, ଫିର୍ ଚାଲ ଆମେ ବୁଲେ ବୁଲେ ଦେଖୁଛୁ, ଆସ ନା ବାବା। ଦେଖୁନ୍ ଫ୍ରେଣ୍ଡସ୍, ଆର୍ୟନକେ ଟିକେ ଦେଖୁନ୍। ଆମେ ଏଇଟା ପହଞ୍ଚିଲୁ, ଦେଖୁନ୍। ଦେଖିଲେ ନା? ଠିକ୍ ଅଛେ, ମୁଇଁ ବ୍ୟାକ୍ ସାଇଡ୍ କରିକି ଦେଖଉଛେଁ। ହ୍ୟାଲୋ ଏଭ୍ରିୱାନ୍, ଗାଡ଼ି ଆମେ ଏଇଟା ଦେଖୁନ୍ ଫ୍ରେଣ୍ଡ, ସାଇଡ୍ରେ ଲଗେଇ ଦେଇଛୁ। ଆଉ ଏଇଟା ଟିକେ ବ୍ରିଜ୍ ଆଡ଼େ ଟିକେ ବୁଲି ଆସିଛୁ। କାଣା କି ଆମେ ମନ୍ଦିର ପଳେଇ ଆସିଲୁନ, ବ୍ୟାକ୍ କଲୁନ। ଗଲା ବେଲେ ତ ମୁଇଁ ଭିଡ଼ିଓ କରି ନାଇଁ ପାରିଲି, ଏବେ ଟିକେ ଏଇଟା ଭିଡ଼ିଓ କରିଛେଁ। ଏଇଟା ହାଇୱେରେ ଅଛୁ ପୁରା, ଦେଖୁନ୍ ମେନ୍ ରାସ୍ତାରେ। ଏଇଟା ବ୍ରିଜ୍ ଉପରେ ପୁରା ଏଇଟା ଗ୍ରିଲ୍ ଲାଗିଛେ ଏଇଟା। ଆବାଜ ବି ଟିକେ ଗାଡ଼ି ମଟର ଶୁଭୁଥିବା ଫ୍ରେଣ୍ଡସ୍। ଦେଖୁନ୍, ଆର୍ୟନ ଆଉ ମୋର୍ ହଜବେଣ୍ଡ ଆଗେ ଆଗେ ଚାଲିକି ଗଲେନ। ଚାଲ, ଆମେ ବି ଯିମା ଏବେ। ଗାଡ଼ି ରଖିଦେଇକିରି ଆମେ ଏଇଟା ବ୍ରିଜ୍ରେ ଦେଖୁନ୍ ଟିକେ କିନ୍ଦରୁଛୁ, ବହୁତ ବଢ଼ିଆ ଲାଗଲା। ତ ଗଲା ବେଲେ ଆମକୁ ଟିକେ ଟାଇମ୍ ନାଇଁ ମିଲଲା, ଆମକୁ ଜଲ୍ଦି ମନ୍ଦିର ଯିବାର ଥିଲା, ତ ସେଥିଲାଗି ଏଇଟା ଫେର୍ ଏବେ ଗାଡ଼ି ରଖିଦେଲୁ ଆର୍ ଏଇଟା ଫେର୍ ଟିକେ କିନ୍ଦରୁଥିଲୁ। ଏଇଟା ଆମେ ବ୍ୟାକ୍ କଲୁ ନା ଫ୍ରେଣ୍ଡସ୍, ଘରକେ ଯିବାର୍ ଲାଗି। ଏଇଟା ଆସ୍ଲା ବେଲେ ଟିକେ ରାସ୍ତାର ଫିର୍ ସିନ୍ ଟିକେ ଦେଖେଇଦେଲି, କାଣା କି ଗଲା ବେଲେ ଗୁଟେ ବଢ଼ିଆ ଜାଗାଟେ ମୁଇଁ ଆଗରୁ ଦେଖି ଆସିଥିଲି, ସେଟା ଏବେ ଗଲା ବେଲେ ରାସ୍ତାରେ ଆସିଥିଲା, ସେ ଜାଗାଟା ଏବେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ସେତାର୍ ନାଁ ହେଲା ବିଗ୍ ଫୁଟ୍। ଆମେ ଗଲା ବର୍ଷ ନ୍ୟୁ ଇୟର୍ରେ ସେ ଜାଗାକେ ବୁଲବାର୍ ଲାଗି ଆସିଥିଲୁ, ଯେତେବେଲେ ଲକଡାଉନ୍ ହେଇଥିଲା ନା, ସେ ଟାଇମ୍ରେ ଆସିଥିଲୁ। ବହୁତ ସୁନ୍ଦର ଜାଗାଟେ ଆର୍ ବହୁତ ବଢ଼ିଆ ଲାଗଲା, ଆମେ ବହୁତ ଏନ୍ଜୟ ନେଇଥିଲୁ। ସେ ଟାଇମ୍ରେ ମୁଇଁ ୟୁଟ୍ୟୁବ୍ ନାଇଁ ଖୋଲିଥାଏ ନା ଫ୍ରେଣ୍ଡ, ସେଥିର୍ଲାଗି ମୁଇଁ କିଛି ଭିଡ଼ିଓ ଫିଡ଼ିଓ ନାଇଁ କରି। ତ ଏଇଟା ଦେଖୁନ୍, ଆମେ ଏବେ ପହଞ୍ଚି ଗଲୁନ, ଆମେ ଯେତେବେଲେ ଆମର୍ ଘର୍ ପାଖ୍ ପାଖ୍ ପହଞ୍ଚି ଗଲୁନ, ତ ଏଇଟା ରାସ୍ତାରେ ଫେର୍ ଗାଡ଼ି ଟିକେ ଅଟକାଲୁ, ଆର୍ ଆମେ ଏଇନେ ଟିକେ ଫିର୍ ମା ପୁଅ ଟିକେ ବହୁତ ମସ୍ତି କଲୁ, ଏନ୍ଜୟ କଲୁ। କାଣା କି ଆସ୍ଲା ବେଲେ ବହୁତ ଟାଇମ୍ ବି ଥିଲା ନା, ତ ରୁମ୍କେ ପହଞ୍ଚୁ ପହଞ୍ଚୁ ଆମକୁ ଫିର୍ ବି 6 ବାଜିଗଲା। ଦେଖୁନ୍, ଏଇଟା ଅଟକିଛୁ ଏଇ ଜାଗାରେ, ଆର୍ ଏଇଟା ଏଛେନ୍ ଟିକେ ଏଇନେ ରିଲ୍ସ ଫିଲ୍ସ ଟିକେ ବନାଲୁ, ଟିକେ ଆର୍ୟନ ଖେଲା କୁଦା କଲା, ଆର୍ ତାପରେ ଆମେ ଏଇଟା ଘରକେ ଫିର୍ ବ୍ୟାକ୍ କରମୁ। ଆମେ ଏଇଟା ଆସିକି ଦେଖୁନ୍ ରାସ୍ତାରେ ଟିକେ ଠିଆ ଉଠିଛୁ, ଆଉ ଜାଗାଟା ବହୁତ ସୁନ୍ଦର ହେଇଛେ, ବହୁତ ବଢ଼ିଆ ଜାଗାଟେ, ପୁରା ନ୍ୟାଚୁରାଲ। ଦେଖୁନ୍ ମୋର୍ ପିଲାଟା କାହିଁ ଭାଗଲା ନ ଏଇଟା ଉପରକେ। କାହିଁ ଯାଉଛ ତୁମେ? ଆସ, ଆସ, ଆସ। ଖା ଦେ। ପଡ଼ିଗଲା। ଆର୍ୟନ ପଡ଼ିଗଲା। ଠିକ୍ ଅଛେ, ଦେଖସି ଥାକେ, କେନେ ପଡ଼ଲା ଯେ। ପଡ଼ିଗଲା ନା? କେନେ ଖଡ଼ିଆ ହେଲା? ହାଁ? କେନ୍ତା ଲାଗଲା ଦେଖୁ ହାତ, ହାଁ? ତ କିଏ କହେଲା ଦୌଡ଼ିବାର୍ ଲାଗି? ହେଁ? ଏ ଡେଞ୍ଜର ଜାଗା ଇ। हैं? कौन भाग निकले बोला? ଓହୋ। ଦେଖ, ଏଇଟା ଖଡ଼ିଆ ହେଇଗଲା ଟିକେ। ଟିକେ ବାଗର ବ୍ଲଡ୍ ବାହାରିଲା ନା ବାବା? ଏବେ ଠିକ୍ ଅଛ ନା? ଭଲ ହେଲା ନା? ଆଉ କେନେ ଖଡ଼ିଆ ହେଲା? ତା ଫିଙ୍ଗରରେ ବି ଟିକେ ଖଡ଼ିଆ ହେଇଗଲା ଏଇଟା। ଓକେ, ଆମେ ଏବେ ବାହାରିମୁ ଫ୍ରେଣ୍ଡସ୍। ଦେଖୁନ୍, ଗାଡ଼ିରେ ବସିଗଲେନ ବାପ ଦୁଇ ଜଣ। ଆମର୍ ଗାଡ଼ି ଏଛେନ୍ ପଡ଼ିଥିଲା ନା, ଦେଖୁନ୍, ଦେଖୁନ୍, ହଁ ଦେଖ, ଗାଡ଼ି ବସୁଛନ୍ ଯେ, ଗାଡ଼ି ଏବେ ଆକ୍ସିଡେଣ୍ଟ ହେଇଥିଲା। ଆରେ ତମେ ପଡ଼ିଥିଲ ଯେ, ଠିକ୍ ଅଛ ନା? ମୋର୍ ବ୍ୟାଗ୍ ସେ ଧରିଛନ୍। ଚାଲ, ମୁଇଁ ବି ଯାଏସି। ଚାଲ, ଘରେ ଗଲେ କଥା ହେମା। ଦେଖୁଛେଁ, ଘରେ ଗଲେ ଫିର୍ ବହୁତ କାମ୍ ଅଛେ, ରୋଷେଇ କଲେ ଯେ ଫିରି। ଠିକ୍ ଅଛେ, ଚାଲ ରହିଲି, ବାଏ।